ନମସ୍କାର, ଜୟ ଶ୍ରୀ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲକେ ସ୍ୱାଗତ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୋଟେ କୁକିଂ ଭିଡ଼ିଓ ନେଇକିରି ଆସିଛେ। ଆଉ ଆପଣମାନେ ଦେଖିକିରି ଜାଣିପାରୁଥିବେ, ଆଜି ଆମେ ବନାମା ମୂଳା ପରଟା। ତ ଏଇଟା ଦେଖୁନ୍, ଦୁଇଟା ମୂଳାକେ ଭଲ ଭାବରେ ଧୁଇ ଦେଇକିରି ଚାଞ୍ଛି ନେଲି, ଆଉ ତାହାକେ ଭଲ ଭାବରେ କୋରିଦେଲି ଦେଖୁନ୍। ଆଉ ଆପଣମାନେ ଯେତ୍କି କରବାର୍ ଲାଗି ଚାହିଁବେ, ସେ ହିସାବରେ ମୂଳା କୋରବେ, ଗୁଟେ, ଦୁଇଟା, ତିନିଟା, ଯେତ୍କି ବି କରବେ, କ୍ୱାଣ୍ଟିଟିଟା ନିଜର ହିସାବରେ। ତ ମୂଳା କୋରି ସାରିଲା ପରେ ଟିକେ ଅଦା କୋରିଦେଲି, ଆଉ ଟିକେ ଧନିଆ ପତ୍ର, କଞ୍ଚା ଲଙ୍କା କାଟିକିରି ଦେଖୁନ୍ ଚୁନ୍ ଚୁନ୍ କରି ପକେଇଦେଲି। ଆଉ ଏବେ ଆମେ ଏଥିରେ ଟିକେ ହଳଦୀ ଗୁଣ୍ଡ, ଲୁଣ ସବୁ ଦେଇକିରି ଭଲ ଭାବରେ ମିକ୍ସ କରିଦେମା। ଆଉ ଆମେ ଏବେ ଏଥିରେ ଅଟା ପକେଇକିରି ଚଟକି ଦେମା। ଆଉ ଷ୍ଟଫିଂ ପରଟା ନାଇଁ କରବାର୍, ମୂଳା ଆଉ ଅଟାକେ ଏକା ସାଙ୍ଗରେ ଚକଟିକିରି କର୍ମା। ଷ୍ଟଫିଂ ପରଟା କରଲେ ମୂଳାଟା ଯେହେତୁ ଟିକେ ବହୁତ ପାଣି ବାହାରସି, ତ ଫାଟି ଯାଇସି ପରଟାଟା। ତ ସେଥିର୍ଲାଗି ମୁଇଁ ମୂଳା ସାଙ୍ଗରେ ଏକା ସାଙ୍ଗରେ ଚକଟିକିରି କରୁଛେଁ। ତ ଏମିତି ବି ବହୁତ ବଢ଼ିଆ ଲାଗ୍ସି, ଆପଣମାନେ ଦେଖିବେ, ଆଉ ବହୁତ ଚଟପଟା ବି ଲାଗ୍ବା। ତ ଦେଖୁନ୍, ଯେତ୍କି ଲାଗ୍ବା ଅଟା ଦେଇକିରି ଭଲ ଭାବରେ ଚଟକି ଦେବେ। ଆଉ ମୂଳାରୁ ବହୁତ ପାଣି ଯେହେତୁ ବାହାରବା, ଟିକେ କ୍ୱାଣ୍ଟିଟିଟା ଅଧିକା ହେଇଯିବା, ତ ସେ ହିସାବରେ ମୂଳାଟା ନେବେ, ନହେଲେ ମୂଳାକେ ଟିକେ ଚିପି ଦେବେ ଆଉ ଅଟାରେ ଦେଇକି ଚଟକିବେ ତ କମ୍ ହେବା। ମୁଇଁ ବି ଗୁଟେ ମୂଳା ନେଇଥିଲେ ବହୁତ ବଢ଼ିଆ ହେଇଥିତା, ଟିକେ ଅଧିକା ହେଇଗଲା। ବାକି କିଛି କଥା ନାଇଁ, ପରଟାଟା ରହିଗଲେ ବି ସକାଳରୁ ଖାଇ ହେବା, କିଛି ଅସୁବିଧା ନାଇଁ। ତ ଦେଖୁନ୍, ଅଟା ଚଟକି ଦେଇକିରି ଆଉ ରେଷ୍ଟ ଲାଗି ରଖବାର୍ କିଛି ଦରକାର ନାଇଁ, ସାଙ୍ଗେ ସାଙ୍ଗେ ହିଁ ଗୁଳା କରିକିରି ପରଟା ବେଲିକିରି ସେକି ନେବାର୍ ଅଛେ। ତ ସାଙ୍ଗେ ସାଙ୍ଗେ ମୁଇଁ ଏଇଟା ଦେଖୁନ୍ ଟିକେ ପିସିଦେଲି, ଆଉ ଗୋଲ ଗୋଲ ସାଇଜ୍ର ମୁଇଁ ପରଟା କରମି। ଆଉ ଯେହେତୁ ଟିକେ ପାଣି ବାହାରସି ମୂଳାରୁ, ଟିକେ ଚିପଚିପା ରହେବା, ତ ତେଲ ହାତ ହେଇକିରି କି ଅଟା ଗୁଣ୍ଡ ଦେଇକିରି କରବେ। ମୁଇଁ ଅଟା ଗୁଣ୍ଡ ଦେଇକିରି କରୁଛେଁ ଦେଖୁନ୍। ତ ଟିକେ ଅଧିକା ଅଟା ଲାଗ୍ବା, କିନ୍ତୁ ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ବା ଆଉ ସଫ୍ଟ ହେବା ବି। ତ ଏନ୍ତିକିରି ଗୋଲ କରିକିରି ବେଲି ନେବେ। ଟ୍ରାଏଙ୍ଗେଲ୍ ବି ବେଲି ହେବା, ଆପଣମାନଙ୍କର ପସନ୍ଦ ହିସାବରେ ବେଲି ନେବେ ଆଉ ତାୱା ଗରମ କରିକିରି ସେକି ନେବେ। ତ ମୁଇଁ ଦୁଇ ତିନିଟା ପରଟା ବେଲି ନେଲା ପରେ ଏକା ସାଙ୍ଗେ ତାୱା ଗରମ କରିକିରି ସେକି ନେବି। ତ ଦେଖୁନ୍, ଗୋଲ ଗୋଲ ସେପ୍ର ମୁଇଁ ବେଲି ନେଉଛେ ଆଉ ଟିକେ ମୋଟା ଅଛେ, ବେଶୀ ପତଳା ନାଇଁନ ରୁଟି ଲେଖେନ୍। ତ ଆପଣମାନେ ଥରେ ଏନ୍ତି କରିକି ଦେଖିବେ। ଯେହେତୁ ଇହାଦେ ମୂଳା ବହୁତ ସାରା ମାର୍କେଟରେ ଆଭେଲେବୁଲ୍ ଅଛେ, ତ ଆପଣମାନେ ଇ ପ୍ରୋସେସ୍ରେ କରିକିରି ଖାଇବେ ମୂଳା ପରଟା, ବହୁତ ହି ବଢ଼ିଆ ଲାଗ୍ବା। ତ ଦେଖୁନ୍, ଟିକେ ଅଧିକା ଅଟା ଦେଇକିରି ମୁଇଁ ବେଲି ନଉଛେଁ। ଶୀତ ଦିନ ମାର୍କେଟରେ ବହୁତ ସାରା ଗ୍ରୀନ୍ ଭେଜିଟେବୁଲ୍ ଆଭେଲେବୁଲ୍, ବହୁତ ବଢ଼ିଆ ପନିପରିବା। ତ ଆପଣମାନେ ଆଉ କେନ୍ କେନ୍ ପନିପରିବା ଦେଇକି ପରଟା କରବାର୍ ଲାଗି ପସନ୍ଦ କରସନ୍, କମେଣ୍ଟ ସେକ୍ସନରେ ଲେଖିବେ। ତ ଦେଖୁନ୍, ତାୱା ଗରମ କରିକିରି ପରଟା ମୁଇଁ ପକେଇଦେଲି, ଆଉ ଗୋଟେ ସାଇଡ଼୍ ଟିକେ କଲର୍ ଚେଞ୍ଜ ହେଇଗଲା ପରେ ଓଲଟେଇ ଦେଲି। ଆଉ ଦେଖୁନ୍, ପାତିଆରେ ଟିକେ ଦାବି ଦାବି ଭଲ ଭାବରେ ସେକି ନେବି। ଆଉ ଟିକେ ସେକି ହେଇଗଲା ପରେ ଦେଖୁନ୍, ଫୁଲବାର ଷ୍ଟାର୍ଟ ହେଇଯାଉଛେ। ତ ଟିକେ ଫୁଲି ଆସିଲେ ଘିଅ କି ତେଲ କି ବଟର୍, ଯେନ୍ଥିରେ ଆପଣମାନଙ୍କର ପସନ୍ଦ, ଦେଇଦେବେ। ଆଉ ମୁଇଁ ଗୁଆ ଘିଅଟା ଦେଇ ଦଉଛେଁ। ଦେଖୁନ୍, ଦେଶୀ ଘିଅ ଘରେ ବନାଲାଟା। ତ ଘିଅ ଦେଇ ଦେଇକିରି ଉଲଟେଇ ଦେମି, ଆର ସାଇଡ଼୍ରେ ବି ଘିଅ ଟିକେ ଦେଇଦେମି ଭଲ ଭାବରେ। ଆଉ ଦେଖୁନ୍, ବହୁତ ବଢ଼ିଆ ଫୁଲି ଆସୁଛେ ପରଟା, ଆଉ ବହୁତ ହି ବଢ଼ିଆ ଲାଗ୍ବା, ଆଉ ବହୁତ ସଫ୍ଟ ପୁରା। ଗୁଟେ ଦିନ ରହିଗଲେ ବି କିଛି ଖରାପ ନାଇଁ ହୁଏ, ଟାଣ ନାଇଁ ହୁଏ, ବହୁତ ହି ସଫ୍ଟ ରହେବା। ତ ଆପଣମାନେ ବି ଏନ୍ତିକି ଥରେ ବନାବେ, ଦେଖିବେ, ବହୁତ ହି ବଢ଼ିଆ ଲାଗ୍ବା, ବହୁତ ହି ଚଟପଟା ଲାଗ୍ବା। ବିନା ତରକାରୀରେ ଆପଣମାନେ ଖାଇନେବେ, ଚଟନି ସାଙ୍ଗରେ ବି ଖାଇନେବେ, ଟମାଟୋ ଚଟନି ସାଙ୍ଗରେ, ଧନିଆ ଚଟନି ସାଙ୍ଗରେ ବହୁତ ବଢ଼ିଆ ଲାଗ୍ବା। ତ ଦେଖୁନ୍, ବହୁତ ବଢ଼ିଆ ଭାବରେ ପରଟାଟା ସେକି ହେଇଗଲା। ବାକି ସବୁ ପରଟା ବି ମୁଇଁ ଏମିତି ସେକି ନଉଛେ। ଆଉ ଆପଣମାନେ ଅଲଗା କେନ୍ ପରଟା ଦେଖବାର୍ ଲାଗି ଯଦି ଚାହୁଁଛନ୍, କମେଣ୍ଟ କରିକି କହିବେ, ଯେନ୍ତାକି ପିଆଜ ପରଟା ହେଲା, ବନ୍ଧାକୋବି ପରଟା, ଫୁଲକୋବି ପରଟା, ପାଳଙ୍ଗ ଶାଗ ଦେଇକି ପରଟା, ମେଥି ପରଟା। ଆପଣମାନଙ୍କର ପସନ୍ଦ କେନ୍ଟା ହଉଛେ କହିବେ, ତ ମୁଇଁ ଆପଣମାନଙ୍କର ସାଙ୍ଗରେ ଫେର୍ ସେ ପରଟା ସେୟାର କରମି। ଯେନ୍ମାନେ ମୂଳା ପସନ୍ଦ ନାଇଁ କରନ୍, ସେମାନେ ବି ଏମିତି ପରଟା କରିକି ଦେଲେ ଖାଇନେବେ। ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ବା, ଚଟପଟା ଲାଗ୍ବା। ତ ଆପଣମାନେ ଯଦି ଚାହିଁବେ, ଅଟା ଚଟକିଲା ସମୟରେ ଟିକେ ଜିରା ଦେଇଦେବେ, ବହୁତ ହି ବଢ଼ିଆ ଚଟପଟିଆ ହେଇଯିବା। ତ ଆପଣମାନେ ଥରେ କରିକି ଦେଖିବେ। ଛୁଆମାନେ ବି ପନିପରିବା ଖାଇବାର୍ ଲାଗି ବେଶୀ କରି ପସନ୍ଦ ନାଇଁ କରନ୍, ତ ଆପଣମାନେ ଏଇ ହିସାବରେ ପରେଟା କରିକିରି, ଯେକୌଣସି ପନିପରିବା ଦେଇକିରି ପରେଟା କରିକିରି ଛୁଆମାନଙ୍କୁ ବି ଖୁଆଇ ପାରବେ, ଟିଫିନ୍ ବକ୍ସରେ ବି ଦେଇପାରବେ, ଆଉ ସକାଳୁ ଟିଫିନ୍ରେ ବି ଖାଇପାରବେ, ଆଉ ରାତିରେ ଡିନରରେ ବି ଖାଇପାରବେ। ତ ନିହାତି ଭାବରେ ଥରେ କରବେ। ତ ଆଶା କରୁଛେଁ ମୁଇଁ ଆପଣମାନଙ୍କୁ ଆଜିର ଏଇ ମୂଳା ପରଟା ରେସିପିଟା ବହୁତ ହି ଭଲ ଲାଗିଥିବା। ଆଉ ଯଦି ଭଲ ଲାଗଲା ବୋଇଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ଟେ କରବେ। ଚ୍ୟାନେଲରେ ଯଦି ନୂଆ ଅଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରିକି ଘଣ୍ଟି ବଟନ୍କେ ଦବାଇ ଦେବେ ଆଉ ଅଲ୍ ଅପସନ୍ରେ ସିଲେକ୍ଟ କରବେ, ଯାର ଫଳରେ ମୁଇଁ ଯାହା ବି ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କୁ ତାର ନୋଟିଫିକେସନ୍ ମିଲିଯିବା। ତ ଆପଣମାନେ ଦେଖିପାରୁଥିବେ ପରଟା କେତେ ନରମ ହେଇଛେ। ସକାଳୁ ସନ୍ଧ୍ୟା ତକ୍ ପରଟା ରହିଲେ ବି ବହୁତ ହି ନରମ ରହେବା। ତ ଆପଣମାନେ ନିହାତି ଥରେ ଟ୍ରାଏ କରବେ। ତ ଫିର୍ ଦେଖା ହମା ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ରହୁଛେଁ। ନମସ୍କାର, ଜୟ ଶ୍ରୀ ଜଗନ୍ନାଥ।